ଇଟା ଆଜି ଏଛେନ୍ ଆଇଛେଁ ମୁଇଁ ମୋର୍ ମାମୁଁ ଘରକେ। ବୋଲେ ପୁଷ୍ପୁନି, ବରଗଡ଼ ଆଡ଼େ ପୁଷ୍ପୁନିଟା ଦିନେ ଉତାରୁ ମନା ହେସି। ବୋଲେ ହେଥିଲାଗି ଇନର୍ ପୁଷ୍ପୁନି, ଚିକେନ୍ ଚୁକ୍ରା ସବ୍ ସୁରକି ସୁରକି ଖାଇଲେନ। ବୋଲେ ଆଜି ଆମର୍ ଇନୁ ପୁଷ୍ପୁନି ମନା ହେବା। ଆଉ ଆମର୍ ମାମୁଁ ଘରର୍ ଭ୍ୟୁ ଟିକେ ଆମେ ଦେଖାମୁ, କେନ୍ତା ମାମୁଁ ଘରର୍ ଛେଲ୍, ମୋର୍ ମାମୁଁ, ମୋର୍ ମାଇଁ, ଆମର୍ ଭାଇ ଅଛେ, ଇନୁ ଠିଆ ହେଇଛେ, ସମକୁ ଟିକେ ଟିକେ ଆମେ ଦେଖାମୁ। ତାପରେ ଗାଁର ଗୁଟେ ଭିଡିଓ ଗୁଟେ ନେମା, ବୁଲି ବୁଲି ଗାଁଟା କେନ୍ତା ଦିଶସି। ମୋର୍ ମିତ ପୁରା ମସ୍ତ ହାର୍ଡ ଚାବି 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 ଖାଉଛନ୍। ବେଲେ ଆଗକେ ଆମେ ଟିକେ ଏଟା ମୋର୍ ମାମୁଁ ଘରର୍ ଛେଲ୍। କେତେ ଛେଲ୍ ଅଛେ? ଏବେ ବିକିଲି, ଏବେ 4-5 ପଟ ବିକିଲୁ, ରାଖଲୁ। ଦେଖ, ସବୁ। ଏଇ। ଭଲ ଭଲ। ଇମେ କଲା ନା, 6 ବେଦ କଲା ନା ଏଇଟା। ହଁ। 6 ବେଦ। ଏଇ। ପଡ଼ିଯିବା। ତୋ ବାପା କେନ ଅଛନ୍? ଅନୁଗୁଳ ଅଛନ୍। ପହେଲା ସମ୍ଭାଲବ, ତାପରେ ଫେର୍ ଗୁଟି ଗୁଟି ଖାଇବ। ବେଶୀ ଆମର ମାନଙ୍କର ଲାଗି ଖାଲି ଜନ୍ମ ହଉଛନ୍ତି ମାନେ। ରହ, ରହ, ରହ। ଦେଖମା ଆମର୍ ମାମୁଁ ଘରର୍ ଘର୍। ଏଇଟା ହଉଛନ୍ ମୀନ। ମୀନ ଆଉ ମୋର୍ ମାମୁଁ ଏଇଟା କଥାବାର୍ତ୍ତା ଥି ବ୍ୟସ୍ତ ଅଛନ୍। ମୀନର୍ ଚେହେରା ଟିକେ ଦେଖେଇ ତ, ଆଗରୁ ମୀନ ଏନ୍ତା ନାଇଁ ଥାଇ। ଇହାଦେ ଟିକେ ଅଲଗା ଦିଶୁଛନ୍ ମୀନ। ହେଁ? ଆଗରୁ କେନ୍ତା ଥିଲ ମୀନ? ଆଗରୁ ଟିକେ ପଇସା ଥିଲା ମୀନନୁ, ଏଛେନ୍ ପଇସା କମିଗଲା ମୀନର୍ ପଇସା। ଆଉ ଏଇଟା ଆମର୍ ମାମୁଁ ଘରର୍ ଘର୍, ଏଇଟା ମୋର୍ ମାମୁଁ। ମୋର୍ ମାମୁଁ ପୁରା ମହାଜନ ଆନ୍, ଖାଲି ଛେଲ୍। ହେଁ? ଖାଲି ଛେଲ୍। ହଁ। ଖାଲି ଆମକୁ ଦେଖଲେ ଖସି ଗୁଟେ ମାରିଥିତୁ ବୋଲି କହେସନ୍। ଏଇଟା ମଣ୍ଟୁ। ବଢ଼ିଆ ଚାଉଲ୍ ବରା ବନାସି, ବଢ଼ିଆ ଖଜା, ମିଠେଇ, ମିକ୍ସଚର ବନାସି ସବୁ। ଏଟା କହୁଛେଁ ବେଙ୍ଗଲୋର କେ ଆ ବୋଲି କହୁଛେଁ ଯେ ଜହ ପଇସା ମାଗୁଛେ, ନେଇ ପାରମୁ କି ନାଇଁ କେନ୍। ଏଟା ମୋର୍ ମାଇଁ ଆଇଲେ ଦେଖ, ମୋର୍ ମାଇଁ। କେନ୍ତା ଦେଖାମି ସେ ଏଟା? ହେଁ? ଏଟା ମାମୁଁ ଘରର୍ ଘର୍। ବେଲେ ଯିମା ପଛକେ ଟିକେ, କାଣା କାଣା ଅଛେ। ଏଟା ବାଏର୍, ଏ ବାଏର୍ ଥି ଏଛେନ୍ କିଛି ବରଷ ଆଗରୁ ଗୁଟେ ବିହାଘର ହେଇଥିଲା, କେତେ ସୁନ୍ଦର ବିହାଘର ହେଇଥିଲା। ଏଟା ମାମୁଁ ଘରର୍ ଘର୍, ଆସିଛୁଁ, ଖାଇ ଖୁଆ କରି ଯିମୁ। ସେମି ଏଟା, ସେମି ଜଗେଇଛନ୍, ମିର୍ଚା ଜଗେଇଛନ୍, ଏଟା ବଢ଼େ ବଢ଼େ ସେମି ହେଇଛେ ଏଟା। ବଢ଼ିଆ ଜାଗା ହେଇଛେ। ବେଲେ ଆମେ ଏଛେନ୍ ଯିମା, ଟିକେ ଗାଁ ଟିକେ ବୁଲିକିରି ଆଏମା। କାଣା କହୁଛ ମିତ? ହଁ, ଯିମା କି ନି ଗାଁ ବୁଲି? ହଁ? ଯିମା ତ? ଚାଲ ଜଲଦି ଜଲଦି ଖ, ଯିମା ଗାଁ ବୁଲି। କେନୁ ଚିକେନ ଆସଲା, ଚିକେନ ଆଇଲା ଏଛେନ୍। ଆରେ ଚିକେନ, ଏଛେନ୍ ଖୁଆଯିବା ଚିକେନ। ପୁଷ୍ପୁନି ବାଲା। ପୁଷ୍ପୁନିର ଫିଲିଂ ଆସୁଛେ ପୁରା। ଏକ୍ସଟେଣ୍ଡେଡ ପୁଷ୍ପୁନି। ଆସ, ଆସ। ପୁଷ୍ପୁନିର ଚିକେନ। ଆସ, କରିଦେ। ଆଉ କେନ୍ତା ଲାଗୁଛେ ମିତ କହ? ଖାଇଲା ବେଲେ କଥା ନାଇଁ ଲାଗ। ମସ୍ତ ହେଇଛେ, ବଢ଼ିଆ ପାଗ। ଝୋଲଟା ଦେଖ, ଝୋଲଟା ମସ୍ତ ଲାଗୁଛେ। ବାସି ଖାଇବାର ମଜାଟା କିନ୍ତୁ ଅଲଗା ହେ, ନାଇଁ? ଠିକ୍ ବତରେ ବଡ଼, ବଡ଼ ନା କରବ, ଠିକ୍। ଠିକ୍ ବତରେ ବେଲେ ଇଟା ବତର ଏଡ଼କି ମିଡିୟମ ସାଇଜ କରବ ବୋଲେ କହିଥିଲେ। ହଁ। ତୁନ୍ ଶାଗ ଦାଦା ଲାଗି। ହଁ। କାଏଁ କେନ ମିଲବା ଯେ ଫୋନ କରିଦେଇ ତ। ହଁ। କାଣା ତୁନ୍ ଶାଗ ନେବ? ହଁ? ପନିପରିବା, ତୁନ୍ ଶାଗ ନାଇଁ। କାଣା ନେବି ଯେ? ହେବି ତ ତୁନ୍ ମାଛ ହେବି। କାଣା ମିଲବା? ଆଉ ଭଞ୍ଜା ନ ତ କୋବି ଅଛି ଯେ, ଭଞ୍ଜା। ହଁ, ବନ୍ଧାକୋବି ଅଛି। ବନିଛି। ଶାଗ ଅଛି ଭଞ୍ଜା ନ, ଆମର ସେମି ଅଛି। ବାଇଗଣ କହମା, ଧୁପ ବାଇଗଣ। ହଁ। ଦେଖ ବେ, ତୁମର ଭାଞ୍ଜି କହିଛେ। ଆଉ କାଣା କାଣା ଦେବ କହ? ହଁ? ଆଉ କାଣା କାଣା ଦେବ କହ? ଧନିଆ ପତ୍ର ନେବ, ସେମି ନେବ। ଆଉ କାଣା ନେବ? ଛେଲ୍ ନେବ। ଛେଲ୍ ପଟେ ନେଇଯାଅ। ଛେଲ୍ ପଟେ ନେଇଯାଅ। ଛେଲ୍ ପଟେ ନେବ ନେଇଯାଅ। କାଲ୍ ପଟେ କଣ ଅଛି? ହେଁ? ଜାନିଛନ୍ ଛେଲ୍ ନାଇଁ ନିଅନ୍ ବୋଲିକିରି, ନିଅ ବୋଲି କହୁଛନ୍। ନିଅ, ନିଅ। କାଣା କହବା? ମୁଇଁ ତ ସେ ଭଞ୍ଜା ଦିନେ ଡାକିଥିଲି ଯେ, ମୁଁ ଦିନେ ଏଇନୁ ଖାଇମା ସବୁ ବୋଲି ଯେ ପଟେ ନେମା ବୋଇଲୁ। ଆଉ କେନ୍ତା କହିବି କହ ତ? ଆଉ ମିନ କହ, ଏଛେନ୍ କେନ୍ତା ଦିଶୁଛେ, ବାଲ୍ ଲଗାଲା ଉତାରୁ କେନ୍ତା ଫିଲିଂ ହଉଛେ କହ? କନଫିଡେନ୍ସ ବଢ଼ିଆ ହଉଛି ଆଜି, ଅଲଗା କନଫିଡେନ୍ସ। ଆଗରୁ କନଫିଡେନ୍ସ ନାଇଁ ଆସୁଥାଇ? ନା ଆସୁଥାଇ ଟିକେ। ମିନ ବହୁତ ଉଦ୍ୟୋଗୀ ଲୋକଟେ ଆନ୍, ପିଲାଟେ ଆନ୍, ଲୋକ ନୁହେଁ ବନ୍। କନଫର୍ମ KYC ଲାଗୁଥିଲା, ଏବେ ସଲମାନ ଖାନ ହେଇଯାଇଛି। ହଁ, ମିତ କହ ତ। କେନ୍ତା, କାଁ ବାବଦରେ? କେନ୍ତା କେନ୍ତା ଲାଗୁଛେ ଟିକେ କହ। କେନ୍ ବାବଦରେ, କେନ୍ତା? ଖାନା ପିନା ମିନ କେନ୍ତା ଲାଗୁଛେ? ଓ ଭଗବାନ। ଭଲ୍ ହେଇଛେ କିନ୍ତୁ ନାଇଁ ସବୁ ଜିନିଷ୍। ରାୟସୁଭା। ଏ ଭିତରକେ ଟିକେ ଲେଟ୍ ହେଇଯିବା ଏନକେ ଗଲେ। ନାଇଁ କହେବ ଆଇଥିଲେ ବୋଲିକିରି। ନାଇଁ କହେବ। କାଣା ତୁଲିଥିଲ? ଆମର ପାଖେ ହେଇଗଲା କି ଭଞ୍ଜା ନା ନୁହେଁ, ସେମିତି ତୁଲମା। ତୁଲବା ଯେ। ତୁଲମା କର୍ମା ସେଠି। ହଁ, ହଁ। ବଢ଼ିଆ, ଯିମା ଗାଁ ଟିକେ ବୁଲି ଯିମା। ସବୁ ଖାନା ପିନାର ବ୍ୟବସ୍ଥା ହେଇଗଲାନ। ରାଜା ଆଉ ମୋର୍ ମିତ ବସିଛନ୍। ଆଉ ମୁଇଁ ବସିକରି ଏଟା ଭିଡିଓ ନଉଛେ। ଏମିନ ଆସ। ସବୁ ବିହାଘରର୍ ସବୁ ଲାଗିଛେ ପୋଷ୍ଟର ମାନେ। ଟିକଲିର ରିଆକ୍ସନ କେନ୍ତା ଥିଲା? ଫାର୍ଷ୍ଟ ଟାଇମ୍ ଯେତେବେଳେ ଦେଖଲା, ଏକଦମ ଫାର୍ଷ୍ଟ ରିଆକ୍ସନ ଟିକଲିର। ହସି ଦେବା। ଇ ବୁଆ। କିଛି ଜାଣି ନାଇଁ, ଜାଣି ନାଇଁ। ନାଇଁ, ଜାନତେ ନାଇଁ, କିନ୍ତୁ ରିଆକ୍ସନ, ମାନେ, ପହଲା ଦିନ ଖୁଲିକିରି ତାର ରିଆକ୍ସନ। କାଣା ଥିଲା ରିଆକ୍ସନ? ଇ ବୁଆ ବୋଲି କହିଦେବା। ନାଇଁ, କିଛି ଏନ୍ତା ନଥାଇ। କିଛି ନାଇଁ କହି। ସୁଧରି ଗଲା। ମତେ ପୁରା ନୁନ୍ ମିର୍ଚା ଦିଅ ଆଉ ପଖାଲ। ପଖାଲ ଖାଇବ, ପଖାଲ ଖାଇବ। ପଖାଲ ଏଇଟା ଥୋଡ଼େ କରାହେଇଛେ। ହଁ, ବୋଇଲେ ମୁଇଁ ଯାଉଛେ ସେନ, ନାଇଁ ଖାଏ। ରେକର୍ଡିଂ ହଉଛେ। ଭଞ୍ଜା ମାନେ ମୁହଁ ପୁରା କେନ୍ତା ବନାସନ୍ କି ହେନ୍ତା। ସକାଲୁ ଗଲେ କେନ୍ତା ବାର? ପଖାଲ ଖାଇ ମାମୁ, ବାସି ଖାଇ ବୋଲି ତ। ବାସି ଦିନ ମୁଁ ତ। ପିଆଜ ଦେ ରେ ବାବୁ, କିନା ନା। ହେତି ଦେବୁ। ସବୁ ଦେବୁ। ସମ୍ବଲପୁର ଗୁଣ୍ଡା ନି ଆନା ଆମର ଗାଁ କେ। ହଁ। ସେଥିଲାଗି ଆମର୍ ଗାଁ ଲୋକ୍ ପସନ୍ଦ ନାଇଁ କରନ୍। ଗାଁରେ ସବୁ ଟିକେ ଆଭଏଡ୍ କରସନ୍। ନାଇଁ, ନାଇଁ, ଭଲ୍ ଲୋକ୍ ଏ, ହେଲ୍ପଫୁଲ୍ ଏ। ସମକର୍ ପଖାଲ ଭାତ ଆସିଗଲା। ମୋରଟା ସ୍ପେଶାଲ ହେ, ମୋରଟା ବାସି ପଖାଲ। ମୋରଟା ବାସି ପଖାଲ ଆସୁଛେ। ମିନ ପୁରା ଚିକେନ ମାନକୁ ଗନେଇ ଗନେଇ ରଖିଛନ୍। ମୋର୍ ମିତ ବି ପୁରା ରେଡି। ମୋରଟା ସ୍ପେଶାଲ ଖାନା, ଏଦେ ଦେଖ, ପଖାଲ, ଧନିଆ ପତର ପଡ଼ଲା, ମିର୍ଚା ଗୁଟେ ଆନ୍, ନୁନ୍ ଟିକେ ଆନ୍, ମିର୍ଚା ବି ପଡ଼ିଛେ। ବାସ୍, ନୁ ଆସିଗଲା ନୁନ୍। ନୁନ୍ ଟିକେ ଏନ୍ତା ମିଶେଇଦେମା ପଖାଲେ। ନିମନ୍ତ୍ରଣରେ ଖାଇଲୁ? ନିମନ୍ତ୍ରଣରେ ଖାଇଲୁ? ଚିକେନ୍ ଆର୍ ଟମାଟର, ବାସ୍। ଏଛେନ୍ ବାସି କେନ୍ତା ଖିଆ ଯାଏସି ଦେଖ। ଚିକେନ୍। ନିମନ୍ତ୍ରଣରେ ବାସି ପଖାଲ ମିଲତା ବେଲେ ବଢ଼ିଆ ହେତା। ପଖାଲ ନାଇଁ, ବାସି ପଖାଲ। ଦେବେ ହୋ, ଖରା ମାସେ। ଖରା ମାସେ ଦିଅ। କାଁ କରିକି ଦେବ? ବାସ୍। ଆକ୍ଚୁଆଲି ଏନ୍ତା ଖାଇବା କଥା। ଖୁରିଟା ପହଞ୍ଚି ନାଇଁ ପାରବା ନା, ଖୁରିକେ ପହଞ୍ଚି ନାଇଁ ପାରବା। ବଡ଼ କରି ଦେଖି ପାରୁଛ। ଚିକେନ ବଢ଼ିଆ ହେଇଛେ ନାଇଁ? ବଢ଼ିଆ ହେଇଛେ। ମାନେ ଥିଲେ ବେଲେ ରାନ୍ଧୁଥିଲେ, ମୁଇଁ ନାଇଁ ରାନ୍ଧୁଛି। ଚିକେନ ବଢ଼ିଆ ହେଇଛେ। ଟିକେ। କାଁ? ନା, ନା। ମସ୍ତ, ମସ୍ତ ଲାଗୁଛେ। ହଁ, ହେତ୍କି ଦିଅ। ତାରା ଭଞ୍ଜା ଖାଇବି। ଯୁଡ଼େ ଦିଅ। ମୁଁ ଲାଷ୍ଟ କାଇଁ ଖା। କି ଜାଣେ ଗୋ। ମାମୁଁ ଘରଟା ଖାଇସନ୍ ତୁଇ। ମିର୍ଚା ବାଲା। ନୂଆ ଜିନିଷ। ବନ୍ଧାକୋବି ଭଜା କରିଦେ। ବନ୍ଧାକୋବି ଖାଇଛ? ସେ ତମକୁ କେନ୍ତା ଖବର ମିଲସି? କାର୍ ଘରେ ବନ୍ଧାକୋବି ହେଇଛେ, କାର୍ ଘରେ ଫୁଲକୋବି ହେଇଛେ? ବୁଝେଇ ଦିନି, ବୁଝା। ନାଇଁ, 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 ନାଇଁ। ହେଲା, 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 ଦିଅ। ଦିଅ। କାକା ତ ଖାଲି ହନୁମାନ କହିଛନ୍। ଖେଲି ଖେଲି ସେନୁ, କାଁ କରିଛ ହୋ, ହନୁମାନ କହିଛନ୍। ବାରି ପଟେ କାଁ କର? ବାବୁ ଆସ୍ମି କହୁଥିଲା ଯେ, ତାର ପରୀକ୍ଷା ଗୁଟେ ଅଛି ତ ପରଦିନ। ଆରେ ଗୋଟେ ଚିକେନ ଖାଇ ଯାଉଛୁ ବୋଇଲେ ପଳେଇ। ଆରେ ଯିମି କହୁଥିଲା। କାଁ ଅଛି? ନାଇଁ, ନାଇଁ, ନାଇଁ। ସବୁଦିନ ବନା। ଫାଇନାଲି, କେନ୍ତା କହୁଥିଲେ? ମଣ୍ଟୁ, ଏ ମଣ୍ଟୁ, ମଣ୍ଟୁ। ବେଙ୍ଗଲ ଲେଖୁଛି ତ। ବେଙ୍ଗଲ ଲେଖୁଛି। ସେଇ ହନୁମାନ ନାମ ଥିଲା ନା, କେତେ? ସେନି? କେତେ ଖୋଲିଥିଲା। ମାନେ ସନ୍ଧ୍ୟାରେ ଟିକେ ଆସ। ମାହୋଲ ବୋଇଲେ ଲାଇଟ୍ ପତର, ଚକ୍ ଚାକ୍, ଆଗ ଯେନ୍ତା ଗୋଟେ ଭଙ୍ଗୁର ସ୍ତୂପ ବାଇ ଦିଶୁଥିଲା ନା, ହେନ୍ତା ମାନେ। କେନ୍ତା ଅଛେ? ବଢ଼ିଆ ନା? ପ୍ରାଇଭେଟ ୟୁନିଭର୍ସିଟି ବାଇ। ମୋଦି IIM କ୍ୟାମ୍ପସ୍‌କେ ଆସବାର୍ ନାଇଁ। ମୋଦି ବୁଝେଇ ବାହାର ଭାଷା ସମ୍ବଲପୁରୀ କଥା ନାଇଁ। ବୁଝେଇ ସମ୍ବଲପୁରୀ କଥା ବୁଝେଇ ନାଇଁ। ନବୀନ ଏତ୍କି ଟଙ୍କା ଦେଲା, ମାନେ ଶୂନ୍ୟ ପେ ହେଲା। ହଁ? ପିଲା ନେବାଲା। ଆମେ ତ ଭାତ ଉଠା। ନିଜେ ବନା, ସେ ଦୁକାନ କେନ୍ତା କରୁନି। ମୁଇଁ ନିଜେ କାଟଲି। ନାଇଁ, ନାଇଁ, ବୁଝିଲୁ। ଆମର ଇନ କେତେ ବାସି। 4 କିଲୋ ଦେବେ ସେମାନେ। ନାଇଁ, ନାଇଁ, ତୋ ଦାଦା ନେବେ। ଦାଦା ନେବେ, ଭୁଟା ନା। କଲା ମାଲା। ସୁନ୍ଦର ଅଛି। ନାଇଁ ହେଲେ ଚଲବା, ହେନ୍ତା ନୁହେଁ। ଜେଜେ ସୁନ୍ଦି ଆଜି ସୁନ୍ଦି ଖା। ନାଇଁ, ନାଇଁ ହେଲେ ଆଉ ଦାଦା କେବେ ଆସନ୍ ନାଇଁ। ବୋଉ ଗାଲି ଦେବେ, ଛାଡ଼ନ୍ ନାଇଁ। ଦାଦା ନା ଆଗରୁ ବିହା କରି ଯାଇଥିଲି। ଖାଇଲ କି ନା ଖାଇଲ, ଆମେ ଜାଣିନୁ। ଖାଇଲି। ସକାଳୁ ସକାଳୁ ତ ଗଲୁ ଆଉ। ଖାଲି ଶୋଇଲେ ରାତ ଭର। ଦେଖା କଥା ଦେଖ। ନାଇଁ, ଭଜା ଥିଲି, ଦେଖିଥିଲି। ଭୁସା, ଭୁସା, ଭୁସା କେତେ ବାହାନା ଭଲ ଯା। ଇଟା ଭାଇଟା, ମାନେ ସାଇନ୍ସ ଷ୍ଟୁଡେଣ୍ଟ ହେ ନା? ଭାତ ନା ଖାଅ। ବଢ଼ିଆ ହେଲା। କେତେ କେତେ ଦେମା? ଶିଳ୍ପୀ ବାର ଭିଡ଼ିଓଟେ କରିଦେମା। କଷା ଖୁସିଟା। କଷା ଖୁସିଟା। ଓ, ଶାନ୍ତି ଆରେ ବାଃ। କିଏ? 5 କେଜି କରିବେ। 5 କେଜି ହେବା କାଇଁ? କାଁ କରୁଛୁ? ଏ ଭଲ ଲାଗିଲା, 5 କେଜି କାଁ କରୁ? ନାଇଁ ଦାଦା, ଖରାପ ନାଇଁ ବେଟା। ହଁ? ଅବ ମତେ କେତେ ଖାଇବାକୁ ପଡ଼ିବ, ଝାଡ଼ି କରି ଦେଉଛ। ବାଇଗଣ। ସୋୟାବିନ, ସପନ ବାଇଗଣ। 2 କେଜି ମା, 2 କେଜି। 2 କେଜି। 2 କେଜି ବାଇଗଣ ବୋଧେ। 2 କେଜି, 2 କେଜି। ମୂଲା ମୁଲି ଦେଖ। ହାୟର ସାଇଡ୍ କରିବି। ମୂଲା। ବଢ଼ିଆ ହେଲା। ଏକ ନମ୍ବର ଖାନା। କାକା। କାର କାର ଖାନା କେନ୍ତା କେନ୍ତା ହେଲା କହ। ଆମେ ତ କଥା। ମୀନ ପୁରା କନଫିଡେଣ୍ଟଲି ଖାଉଛନ୍। ପଛେ ଚିକେନ ରହିଗଲା ଯେ। ମୋର୍ ମିତ ଇଟା ଖାଇ ଖୁଆ ସାରଲେ, ଆଉ ଟିକେ ଆରାମ। ତ ଆମେ ଏଛେନ୍ ବାହାରଲୁ ଖରସଲ ଗାଁ ବୋଲି, ମାମୁଁ ଘରର୍ ଗାଁ ବୋଲି, ମୁଇଁ ଆଉ ମୋର୍ ମିତ। ଏଟା ହଉଛେ ଖରସଲ ଗାଁ। ତ ଇ ଗାଁଟା ଗୁଟେ ହିଷ୍ଟୋରିକ୍ ଗାଁଟେ ଏ। ହିଷ୍ଟୋରିକ୍ ଗାଁ ଏଥିର୍ ଲାଗି କି ଯେତ୍କି ବେଲେ ସ୍ୱାଧୀନତା ସଂଗ୍ରାମ ଚାଲୁଥିଲା, ବୀର ସୁରେନ୍ଦ୍ର ସାଏ ସାଙ୍ଗେ ବହୁତ ଗାଁର ଜମିଦାର ମାନେ ଭାଗ ନେଇଥିଲେ। ଇଂରେଜ ମାନଙ୍କର ଏଗେନଷ୍ଟରେ ସବୁ ଗାଁର ଜମିଦାର ମାନେ ଯୁଦ୍ଧ କରୁଥିଲେ। ଆଉ ଇ ଗାଁର ଜମିଦାର, ତାଙ୍କର ନାଁ ହଉଛେ ଦିୱାଲ ସିଂ। ଇ ଗାଁର ଜମିଦାର ବି ବୀର ସୁରେନ୍ଦ୍ର ସାଏଙ୍କର ସୈନ୍ୟ ସାମନ୍ତରେ ସେ ସାମିଲ ଥିଲେ। ଆଉ ବୀର ସୁରେନ୍ଦ୍ର ସାଏ ସାଙ୍ଗେ ତ ବହୁତ ଗାଁର ଜମିଦାର ମାନେ ସାମିଲ ଥିଲେ, ଯେନ୍ତା କି ଲଖନପୁରର ଜମିଦାର, ଖରସଲ ଜମିଦାର, ପ୍ଲସ୍ ଆମର ଘେଁସର ଜମିଦାର, ଘେଁସର ଜମିଦାର ବଂଶ କୁଞ୍ଜଲ ସିଂ, ହଟେ ସିଂ, ମାଧବ ସିଂ, ଐରି ସିଂ, ବୈରୀ ସିଂ, ଯେନ୍ ପୁରା ଗୁଟେ ବଂଶର, ଗୁଟେ ଫ୍ୟାମିଲିର, ତ ସେମାନେ ସମସ୍ତେ ଥିଲେ। ଆଉ ଇଟା ହଉଛେ ଖରସଲ ଗାଁ। ଖରସଲ ଗାଁଟା ବରଗଡ଼ରୁ ହେବା ଆରାଉଣ୍ଡ କେତେ କିଲୋମିଟର ହେବା? 10-12 କିଲୋମିଟର ହେବା। ଭଟଲିନୁ 4-5 କିଲୋମିଟର ବୋଧେ ହେଇପାରେ। ହଁ, ତ ଭଟଲିନୁ ହେନ୍ତା 5-6 କିଲୋମିଟର ହେବା। ଶୁକ୍ଡ଼ା ପଡ଼୍ସି, ଶୁକ୍ଡ଼ାନୁ ଡେବ୍ରିଫାଲ କି ଡୁମାଲପାଲି ଭିତରକେ ଆସ୍ଲେ ତାପରେ ଖରସଲ ଗାଁଟା ଆଏସି। ତ ଇ ଗାଁକେ ଆସ୍ବାର୍ ଲାଗି ହେଲେ ବହୁତ ଜଙ୍ଗଲ ଜୁଙ୍ଗଲା ସବୁ ଦେଖି ହେବା। ଇ ପାଖେ ଇନୁ ଟିକେ ଆଉ 10-12 କିଲୋମିଟର ଆଗ୍କେ ଗଲେ ଅମାବନା କେଦାରନାଥ ମନ୍ଦିର ଆଏସି, ଆଉ ତାରପରେ ଆଗ୍କେ ଡୁଙ୍ଗରି, ଛତିଶଗଡ଼, ଏସବୁ ଆଡ଼େ ଯିବାର୍ ଲାଗି ରାସ୍ତା ଅଛେ। ବେଲେ ଇଟା ହଉଛେ ଆମର୍ ଖରସଲ ଗାଁ। ବହୁତ ବହୁତ ବଡ଼ ଗାଁଟେ ଏ। ଆଉ ଖରସଲର ଜମିଦାର ଆକ୍ଚୁଆଲି ବହୁତ ଫେମସ୍। ବୀର ସୁରେନ୍ଦ୍ର ସାଏ ସାଙ୍ଗେ ସେ ରହିକରି ଆମର୍ ଦେଶ ସ୍ୱାଧୀନ କରବାର୍ ଲାଗି ତାଙ୍କର ଭୂମିକା ବହୁତ ବହୁତ ବଡ଼ ଥିଲା। ଆଉ ଖରସଲକେ ଆସ୍ଲା ବେଲେ ଗାଁର ବାହାରେ ବାହାରେ ଗୁଟେ ତାଙ୍କର ମୂର୍ତ୍ତିଟେ ବି, ତାଙ୍କର ଷ୍ଟାଚୁଟେ ବି ଗୁଟେ ବନା ହେଇଛେ। ଆଉ ଏଟା ଖରସଲ ଗାଁର ଐତିହାସିକ ପୃଷ୍ଠଭୂମି ଆଏ। ଆଗ୍କେ ଆହୁରି ଦେଖମା। ଇ ଖରସଲ ଗାଁ ଥି ସବୁ ପ୍ରକାରର ଲୋକ୍ ମାନେ ଭୁଲିଆନୁ ଆରମ୍ଭ କରିକରି କୁଲତା, ବାହ୍ମଣ, ସବୁ ଜାତିର ଲୋକ୍ ରହେସନ୍। ଆଉ ଖରସଲ ଥି ଗୁଟେ ବୈଦ୍ୟ ବି ଥିଲେ। ମୁଇଁ ମାନେ ମୋର୍ ଦେଖବାର୍ ଭିତରେ ତାଙ୍କର୍ନୁ ଉଷ କଷା ବି ଅନାଉନି ହଉଥିଲା। ଭଲ୍ ସ୍କୁଲଟେ ବି ଅଛେ ଇନୁ। ସମସ୍ତେ ବଢ଼ିଆ ଥଣ୍ଡାର ମାହୋଲ ଏତ୍କି ଆଏ ଯେ ସମସ୍ତେ ବଢ଼ିଆ ଖରା ଥି ବି ଏଛେନ୍ ଶୁଇଛନ୍। ବୋଇଲେ ଇଟା ଆମେ ବାହାରଲୁ, ଯେନ୍ତା ଇଣ୍ଡିଆରେ ସବୁଆଡ଼େ କ୍ରିକେଟ ଖେଲର ଗୁଟେ ବହୁତ ପ୍ରଚଳିତ ହେଇଛେ। ରୁଡ଼େ ବି କ୍ରିକେଟ ଖେଲୁଛନ୍, ଆଉ ଏନୁ ଖଲା ଥି ବି କ୍ରିକେଟ ଖେଲୁଛନ୍। ତ ସବୁଆଡ଼େ ଏଟା କ୍ରିକେଟ ଖେଲର ମାହୋଲ ଆଏ। ବଲ୍ ଉପର ଗଲା, ବଢ଼ିଆ କ୍ୟାଚ୍ କଲା ପିଲାଟା ଦୌଡ଼ି ଦୌଡ଼ି। ବ୍ୟାଟ୍ସମ୍ୟାନ୍ ଇଆଡ଼େ ସଚିନ ତେନ୍ଦୁଲକର ବ୍ୟାଟିଂ। କାଏଁ ନା ବାବୁ ତୋର ନାଁ? ପବିତ୍ର କୁମାର। କାଣା କର, ବ୍ୟାଟିଂ କି ବୋଲିଂ? ମୁଇଁ ବ୍ୟାଟିଂ। ଖାଲି ବ୍ୟାଟିଂ, ବୋଲିଂ ନାଇଁ? ବୋଲିଂ। ଅଲରାଉଣ୍ଡର। ହଁ। ଅଲରାଉଣ୍ଡର ଏ, ବୋଲିଂ କରସି ଇନୁ। ଇଟା ପହଲା ରୁଆ ହେଇଛେ ବାଗି ଲାଗୁଛେ। ତ ଚାଲୁଛେ ସବୁ ଆଉ। ଛୁଆମାନେ ସାଇକେଲ ବି ଚଲଉଛନ୍। ହେଁ? ସାଇକେଲ ଚଲେଇ ଚଲେଇ ଯାଉଛନ୍ ସଭେ ଇଟା। ଆଉ ଚାଲିଛେ ଇଟା ଗୁଟେ ଗାଁର ମାହୋଲ କେନ୍ତା ଟିକେ ଦେଖବାର୍ ଲାଗି ଆମେ ଖାଇ ଖୁଆ କରି ଆମେ ବାହାରିଛୁଁ। ଟିକେ ଦୂରକେ କିନ୍ତୁ ଚାଲବାର୍କେ ପଡ଼ବା। ମୁଁ ଚାହୁଁଥିଲି ଟାକି ପକେଇ ଚଢ଼ାନି ଆଉ। ମସ୍ତ ଅଛି। ଏଛେନ୍ ଦେଖମା କି ସମ୍ବଲପୁରୀ ଶାଢ଼ୀ କେନ୍ତା ବୁନା ହେସି ଯେ। ଇ ଗାଁ ଥି ଏଛେନ୍ ଆମେ ଦେଖଲୁ କି ସମ୍ବଲପୁରୀ ଶାଢ଼ୀ ବୁନବାର୍ ଇନୁ ସବୁ ମଙ୍ଗା ମୁଙ୍ଗି ଅଛେ। ଏଟା ସମ୍ବଲପୁରୀ ଶାଢ଼ୀ ଏଟା ବୁନବାର୍ ଲାଗି ସବୁ ବ୍ୟବସ୍ଥା କରାହେଇଛେ। ଏଟା କାଣା ହେ ଯେ କିଆନେ? କେନ୍ତା କେନ୍ତା ଶାଢ଼ୀ ବୁନସନ୍ ଟିକେ କହ, ଶୁନମୁ। କେନ୍ତା କେନ୍ତା ଶାଢ଼ୀ ସୁଢ଼ା ବୁନା ହେସି ଯେ? ଇଟା କାଣା କହେସନ୍? ଇଟା ବାନ୍ଧ। ବେଲେ କେନ୍ତେ କେନ୍ତେ ଇଟା କାମ୍ ଦାମ୍ ହେସି? ସବୁ ଉଖଲି କରି ଗୁଡ଼ାସୁଁ ଆମେ। ହଁ। ଆଉ ଇଟା ଇନୁ ବାହାରସି ସବୁ। ହଁ। ଶାଢ଼ୀଟା ସବୁ ହେନେ ହଉଛେ। ହଁ। ମେସିନଟା ଅଛି ସବୁ। ହେଟା କାଣା କହୁଛ? ମଙ୍ଗା? ହଁ, ମୁଇଁ ଯାଉଛେ, ଯାଉଛେ। ତ ଇଟା ହଉଛେ ମଙ୍ଗା, ନାଇଁ କେଁ? ମଙ୍ଗାଟା ହଉଛେ। ହଁ। ସେଟା ଆମେ ସବୁ ଭଲ ଏଇଟା ଉଲି କରି ଆସୁ। ହଁ। ଏଇନ କପଡ଼ା ସବୁ ତିଆରି ହୁଏ, ସମ୍ବଲପୁରୀ ଶାଢ଼ୀଟା ସବୁ ତିଆରି ହୁଏ। ହଁ, ହଁ। ବାଞ୍ଜୁରୀ ବଜାରଟା ସବୁ ଯାଏ ଏଇଟା। ହଁ, ହଁ। ଏଇନୁ ଆମେ ଘର ଯାଇକିରି ଆମେ ଏଇ ରୋଜଗାରଟା କରୁ ଆମେ। ଆମେ କାହାକି ନେଇଛୁ। ଦେଖୁନ୍ ସାର୍, ହେଲା, ଏଟା ସମ୍ବଲପୁରୀ ଶାଢ଼ୀଟା ବନୁଛେ। ଏଟା ବାଞ୍ଜୁରୀ ବଜାରରେ ମିଲି ପାରବା। ତାର ଦାମ ହଉଛେ 4000 ଟଙ୍କା ଖଣ୍ଡେ ଶାଢ଼ୀକେ। 4000 ଟଙ୍କା। ହେଲେ ବାହାରେ ବିକୁଛନ୍ 3500, ମାନେ 4500 ଟଙ୍କା ବିକୁଛନ୍, 500 ଅଧିକା ନଉଛନ୍। ଆମନ ଘିନଲେ 4000 ଟଙ୍କା ହଉଛେ। ହେଲେ ବଜାରରେ ଫେର୍ ବିକ୍ରି ହବା ଅଧିକ ଦାମ। ତ ଏଇଟା ସବୁ ବୁନା ହଉଛେ। ବେଲେ ଏଇ ଶାଢ଼ୀ ଗୁଟେ ବୁନବାର୍ ଲାଗି, ହଁ, ମୂଲୁ ଶେଷ ତକ୍, ହଁ, ମୂଲୁ ଶେଷ ତକ୍ ତ କେତେ ସମୟ ଲାଗ୍ସି? ଦେଖୁନ୍ ତ ସାର୍, ଏଇଟା ଶାଢ଼ୀ ବୁନବାର୍ ଲାଗି ଆଜି ମୂଲ କଲେ କାଲି ସରି ଯାଉଛେ, 2 ଦିନ ଲାଗି ଯାଉଛେ। ଇ 2 ଦିନ ମାନେ ବୁନବାରଟା ନାଇଁ, ଇ ଯେନ୍ ଇ ବାନ୍ଧ କରବାରଟା, ରଙ୍ଗ କରବାରଟା, ସୂତା ଆନବା, ଇ ସବୁ ମୂଲୁ। ହେଟା ହେଇଯାଉଛେ 2 ମାସ ଖଣ୍ଡେ ଲାଗି ଯାଉଛେ ସବୁ କରବାର୍। ଇ ସବୁ କରବାରଟା 2 ମାସ? ହଁ, ମାନେ ଗୁଟେ 30 ଖଣ୍ଡ ସରବାରଟା। ବେଲେ 2 ମାସେ ଗୁଟେ ଶାଢ଼ୀ ବୁନବ? ନାଇଁ, ନାଇଁ, ମାନେ 2 ଦିନେ ଗୁଟେ ଶାଢ଼ୀ ହେବା। 2 ଦିନେ ଗୁଟେ ଶାଢ଼ୀ ବୁନବ? ହଁ। କିନ୍ତୁ ଇ ଯେନ୍ ବାନ୍ଧ କରବାର୍ ଲାଗି? ହେଟା କେତେ ଜହ ଦିନ ହେଲା, 8 ଦିନ ଖଣ୍ଡେ ହେଇଯାଉଛେ। 8 ଦିନ। ହଁ। ବେଲେ ମାସକ କେତେଟା ଶାଢ଼ୀ ହେସି? ମାସକେ ହେଇଯାଉଛେ ଆମର, ହେଇଯାଉଛେ ଏଇଟା 25ଟା ଖଣ୍ଡେ ଶାଢ଼ୀ ହେଇଯାଉଛେ। 25ଟା ଶାଢ଼ୀ? ହଁ। ଆଉ 25ଟା ଶାଢ଼ୀ ଥି ଖର୍ଚ୍ଚା କେତେ ହେବା? 25ଟା ଶାଢ଼ୀ ଥି ଖର୍ଚ୍ଚାଟା ହେବା, ହେଟା ଆମକୁ ମାନେ ମେହେରଟା ଦଉଛନ୍। ହଁ। ତ ଆମେ ବୁନି କରି ତାକୁ ଦଉଛୁ, ଖାଲି ଆମକୁ ମଜୁରୀଟା ଖାଲି ଦଉଛନ୍। ଆଚ୍ଛା, ଏଇଟା ଖାଲି ମଜୁରୀ ଦଉଛନ୍? ହଁ। ଆଚ୍ଛା। ଖାଲି ମଜୁରୀ ଦାମଟା ଆମକୁ ଦଉଛନ୍ ଖାଲି। ବେଲେ ଏଇ ଶାଢ଼ୀ ବଜାରକେ ଇନୁ ଘିନଲେ ଶାଢ଼ୀର ଦାମ ହେବା କେତେ? 4000 ଟଙ୍କା। 4000? ଡିଜାଇନଟା କେନ୍ତା କରୁଛ? ହେଁ? ଇ ଶାଢ଼ୀର ଡିଜାଇନ ପତରଟା? ଡିଜାଇନଟା ଆମେ ସାର୍, ଆମେ ନା ବନଉ, ସେଟା ମେହେର ମାନେ ଆମକୁ ଡିଜାଇନ ବନେଇ କରି ଦଉଛନ୍। ହଁ। ହଁ। ତ ଏମାନଙ୍କୁ ଆକ୍ଚୁଆଲି କାଣା କରା ହଉଛେ, ମେହେର ମାନେ ସବୁ ଡିଜାଇନ ଦଉଛନ୍। ହଁ। ଡିଜାଇନ ହିସାବେ ପ୍ଲସ୍ ସୂତା ସୁତି ସବୁ ମେହେର ମାନେ ଦଉଛନ୍। ହଁ, ହଁ। ଆଉ ଏମାନେ ବାନ୍ଧ କରୁଛନ୍। ହଁ, ଆମେ ଖାଲି ବୁନକରଟା ଖାଲି ଆମେ ବାନ୍ଧ କରିଦଉଛୁ ଖାଲି। ବାନ୍ଧ କରୁଛନ୍, ବାନ୍ଧ କରିକିରି ଏମାନେ ବୁନାବୁନି କରୁଛନ୍। ହଁ। ଆଉ ଗୁଟେ ଶାଢ଼ୀକେ 4000 ଟଙ୍କା, ଯଦି ଇନୁ ଇ ପର୍ଟିକୁଲାର ଇ ଶାଢ଼ୀଟା, ହଁ। ଇ ଶାଢ଼ୀଟା ପଡ଼ବା 4000, ହଁ। ଆଉ ଯେତେବେଲେ ବଜାରକେ ପଲଉଛେ, 4500 ହଉଛେ। 4500 ପଡୁଛେ। ବେଲେ 500 ଟଙ୍କାର ଗୁଟେ ମାର୍ଜିନ ଅଛେ। 500 ଟଙ୍କା ମାନେ 10%ର ମାର୍ଜିନ କହ ତ, ହଁ, ସାର୍। 10% ବି କମ୍। ହଁ। 10% ବି କମ୍ ମାର୍ଜିନ ହେ। ହଁ। ବେଲେ ଇଟା ହଉଛେ ଆମର୍ ସମ୍ବଲପୁରୀ ଶାଢ଼ୀ ଯେନ୍ତା ବୁନା ହେସି। ହଁ। ତ ଇଟା ସୂତା ଶାଢ଼ୀ ହେ? ହଁ, ସୂତା ଶାଢ଼ୀଟା। ଆଉ ପାଟ ଶାଢ଼ୀ? ସେ ପାଟ ଶାଢ଼ୀ ଫେର୍ ଅଲଗା ଅଛି, ସେ ଖୁସାରେ ତିଆରି ହେବା ସାର୍। ଆଚ୍ଛା। ହଁ, ଆଉ ସେ କୁସାଟା କେନୁ ଆଏସି? ସେ କୁସାଟା ଆମକୁ ହେଟା ହେ ମେହେର ମାନେ ଦେସନ୍ ଫେରି। ଆଚ୍ଛା, ସବୁ ମେହେର ମାନେ ଦଉଛନ୍। ହଁ। ଖାଲି ଆମେ ଖାଲି ତାହାକୁ ଫୁଲ୍ କସି କରି ଦଉଛୁ ତାହାକୁ ଖାଲି। ଆଉ ଇତାର ସୂତା ନମ୍ବର ମାନେ ବି ଥିସି ନା? ହଁ, ଏଇଟା 100 ନମ୍ବର ସୂତାଟା। 100 ନମ୍ବର ସୂତା। ହଁ। 100ଟା ଭଲ୍, 120ଟା ଆଉ ଟିକେ ଭଲ୍। ହଁ, ଆଉ ଟିକେ ଭଲ୍, ହଁ। ଆଉ 90ଟା 100 ନୁ ଟିକେ ଖରାପ। ହଁ, ହଁ, ହଁ। ନାଇଁ କେଁ? ହଁ, ଇଟା 120 ଆଉ 100ର ଗୁଟେ ଅଛେ, ଏଟା ସୂତାଟା। ଆଉ ଗୁଟେ ଇଟା କହେସନ୍, ଯେନ୍ ମାନେ ଶାଢ଼ୀ ବୁନସନ୍, ହଁ, 80, ସେମାନେ କପଡ଼ା ଡ୍ରେସ୍ ନାଇଁ ବୁନି ପାରନ୍ ବୋଲେ। ହଁ, ନାଇଁ, ନାଇଁ, ହେନ୍ତା ବି ନାଇଁ ହୁଏ ସେଟା। ଆଚ୍ଛା। ହଁ। ସେ କପଡ଼ା ଡ୍ରେସ୍ ବୁନବାର୍ ଲାଗି ସେଟା ଅଲଗା, ହଁ, ଅଲଗା ହେବା ସେଟା। ଅଲଗା ଲୋକମାନେ ଅଛନ୍। ହଁ। ଆଉ ଯେନ୍ ମାନେ କପଡ଼ା ଡ୍ରେସ୍ ବୁନସନ୍, ସେମାନେ ଉନ୍ନି ବି ବୁନି ନାଇଁ ପାରନ୍। ହଁ, ହଁ। ସେଟା ବି ଅଲଗା ହେ, ନାଇଁ କେଁ? ସବୁ ଅଲଗା ଅଲଗା ସେଟା। ଇଟା ଭେରାଇଟି ଭେରାଇଟି ଅଛେ। ହଁ। ଆମର୍ ପଡ଼ାରେ ବହୁତ ଲୋକ ବୁନୁଛନ୍ ବୋଲେ। ଆଚ୍ଛା। ହଁ, 100ଟା ମଙ୍ଗା ଅଛି ଆମର୍ ଗାଁରେ। 100ଟା ମଙ୍ଗା ଅଛି। ଆମର ଖାଲି ହରିହର ପଡ଼ାରେ। ଆଚ୍ଛା, ଇ ଗୁଟେ ମଙ୍ଗା ବନାବାର୍ ଲାଗି, ହଁ, ଖାଲି ମଙ୍ଗା। ହଁ। ମଙ୍ଗାର ଖର୍ଚ୍ଚା କେତେ ପଡ଼ସି? ଏ ମଙ୍ଗାର ଖର୍ଚ୍ଚା 20,000 ଟଙ୍କା। ଗୁଟେ ମଙ୍ଗାକେ 20,000 ଟଙ୍କା? ହଁ, 20,000 ଟଙ୍କା। ଆଚ୍ଛା। ହଁ। ଆଉ କିଏ ବନାସି ମଙ୍ଗାଟା? ଏଟା ମାନେ ଆମର ଇଏ, ମାନେ ଇଏ ଅଛନ୍ ବଢ଼େଇ ମାନେ। ବଢ଼େଇ ମାନେ ମଙ୍ଗାଟା ବନାସନ୍। ହଁ, ବଢ଼େଇ ମାନେ ମଙ୍ଗା। ଆଉ ମଙ୍ଗା କେତେ ଦିନ ଯାଏସି? ମଙ୍ଗା ମାନେ ହାରାହାରି 5 ବରଷ, 20 ବରଷ ତ ପଲେଇ ଯାଉଛେ। 5ନୁ 20 ବରଷ ତକ୍? ହଁ। ଆଚ୍ଛା। ଆଉ ମଙ୍ଗା ଖରାପ ହେଲେ? ମଙ୍ଗା ଖରାପ ହେଲେ ଫେର୍ ବଢ଼େଇ ନେଇ ଆସୁ ଆମେ। ଆଉ ବଢ଼େଇ ଇନକେ ନାଇଁ ଆସେ? ନାଇଁ ଆସେ। ଆଚ୍ଛା। ଆଗେ ନେବାର ପଡ଼ବା ଫେର୍। ଆଚ୍ଛା। ତେନ ବନେଇ କରି ଆମକୁ ଫେର୍ ଦେବେ। ଆଚ୍ଛା, ବେଲେ ଆପଣଙ୍କର ନାଁଟା କାଣା? ଆଚ୍ଛା। ଆପଣଙ୍କର ନାଁଟା? ମୋର୍ ନାଁ ହଉଛି ସୁଶାନ୍ତ ଜାଲ। ସୁଶାନ୍ତ ଜାଲ। ହଁ, ମୁଁ ଖରସୋଲର। ଖରସୋଲର। ହଁ। ବଢ଼ିଆ। ହଁ, ସାର୍। ବହୁତ ବଢ଼ିଆ। ଏଇଟା ହେଲା ଆମର ସମ୍ବଲପୁରୀ ଶାଢ଼ୀ। ସବେ କହୁଛନ୍ ସମ୍ବଲପୁରୀ ଶାଢ଼ୀ ଏତ୍କି ମହଙ୍ଗା କାଁ କରି? ତ ମହଙ୍ଗା ଏଥିର୍ ଲାଗି ସମ୍ବଲପୁରୀ ଶାଢ଼ୀ କି ଇଟା ପୁରା ହ୍ୟାଣ୍ଡଲୁମ୍ ଆଏ। ହଁ। ଇନୁ ଇଟା କିଛି ପାୱାର ଲୁମ୍ ନାଇଁନ କି କେନ୍ସି ଗୁଟେ ମେସିନାରୀ ନାଇଁନ। ହଁ। ଇଟା ପୁରା ହ୍ୟାଣ୍ଡଲୁମ୍ କାମ ଆଏ, କେନ୍ତା ହାତେ କାମ କରୁଛନ୍ ଦେଖୁନ୍। ହଁ, ଇଟା ପୁରା ହ୍ୟାଣ୍ଡଲୁମ୍ କାମ ଆଏ, ହେଥିର୍ ଲାଗି ସମ୍ବଲପୁରୀ ଶାଢ଼ୀଟା ମାନେ ଜହ ମହଙ୍ଗା ହେସି। ଆଉ ଗୁଟେ ଗୁଟେ ଶାଢ଼ୀ ବନାବାର୍ ଲାଗି ଏମାନଙ୍କୁ 8 ଦିନୁ 10 ଦିନ ଲାଗ୍ସି। ଆଉ ଏଣ୍ଡ ଟୁ ଏଣ୍ଡ ପ୍ରୋସେସଟା ହଉଛେ ମାସେ। ହଁ, ସାର୍। ମାନେ ଏଣ୍ଡ ଟୁ ଏଣ୍ଡ ପ୍ରୋସେସ ହଉଛେ ପୁରା ଗୁଟେ ମାସ। ତ ଏଇଟା ସବୁ ହଉଛେ ଶାଢ଼ୀର ସବୁ କିଛି। ବହୁତ ବହୁତ ଧନ୍ୟବାଦ ଆଜ୍ଞା। ଚଲୋ, thank you. Sambalpuri କପଡ଼ା ବନାବାର ଆଗରୁ ସୂତା ଅନା ହେସି, ଆର୍ ସୂତା ଆନିକିରି ଇଟାକେ ବନ୍ଧା ହେସି। ଯଦି ସଭେ ଦେଖବେ ବେଲେ, ଇନୁ ଦେଖୁନ୍, ଇଟା ସୂତା ମାନେ ବନ୍ଧା ହେଇଛେ। ବେଲେ ଇଟା ଯେନୁ ବନ୍ଧା ହେଇଛେ, ସେନୁ ରଙ୍ଗ ନାଇଁ ଲାଗେ, ଇନୁ ଧୋପ୍ ହେଇକିରି ଆଏବା। କି, ହଁ, ଇଟା ସବୁ ଖୁଲା, ଇଟା ସୂତା ବାନ୍ଧିକିରି ଇଟା ଖୁଲିଛନ୍। ଖୁଲିଛନ୍ ବେଲେ ଇଟା ଧୋପ୍ ହେଇକିରି ଅଛେ। ଆର୍ ଯେନୁ ନାଇଁ ବାନ୍ଧି, ସେନୁ ଇଟା ଅଲଗା ପ୍ରକାର ରଙ୍ଗ ହେଇଛେ। ତ ଇଟା ଆକ୍ଚୁଆଲି ବାନ୍ଧ କପଡ଼ା ବେଲେ ହଉଛେ ଇଟା, ଯେନ୍ ଜାଗାରେ ଧୋପ୍ କରବାର୍ କେ ଥିବା, ସେନୁ ସୂତାକେ ବାନ୍ଧି ଦେବେ। ଯେନ୍ ଜାଗାକେ ଅଲଗା ରଙ୍ଗର ଥିବା, ସେନୁ ନାଇଁ ବାନ୍ଧନ୍, ଆଉ ସେଟାକେ ରଙ୍ଗ ଥି ବୁଡ଼େଇ ଦେବେ, ଆଉ ସେଟା ଫେର୍ ଆନବେ ବାହାରକେ। ବେଲେ ଇଟା ହଉଛେ ସମ୍ବଲପୁରୀ କପଡ଼ାର ଯେନ୍ଟା ବୁନା ହେସି, ହେଥିର୍ଲାଗି ସମ୍ବଲପୁରୀ କପଡ଼ାଟା ଦାମ୍ ଆଏ, କାରଣ ସବୁ କିଛି ହ୍ୟାଣ୍ଡଲୁମ୍ରେ ହେସି ଆଉ ସବୁ କିଛି ହାତେ କରା ହେସି। ତ ଏଥିରେ ସମ୍ବଲପୁରୀ କପଡ଼ାର ଦାମ୍ ଆଏ। ଆଉ ଇ ଆଜ୍ଞା ମାନେ ଅଛନ୍, ସବୁ ଇଟା ବୁନୁଛନ୍, ତାଙ୍କର୍ କାମ୍ ଇଟା ଆଏ, କପଡ଼ା ବୁନବାରଟା। ଆଉ ବୋଧେ ସୂତା ସୁତି ବି ଆନୁଛନ୍, ଭୁଲିଆ ମାନେ ତାଙ୍କୁ ଦଉଥିବେ, ଡିଜାଇନ୍ ମାନେ ଦଉଥିବେ। ଆପଣମାନେ ବୁଲୁଥିବେ କି ଆପଣମାନେ ନିଜେ ସବୁ କରସନ୍ ଡିଜାଇନ୍? ଡିଜାଇନ୍? ହଁ, ଭୁଲିଆ ମାନେ ଦେବେ ଏମାନଙ୍କୁ। ଆଉ ଇଟା ସମସ୍ତେ ଧୁତି ଧୁତା କେନୁ ବନା ହେସି? ଆଚ୍ଛା, ଧୁତି। ଇନୁ ଖାଲି ଶାଢ଼ୀ ବୁନସି। ଆଚ୍ଛା, ଭିତରେ କପଡ଼ା ତିଆର ହଉଛେ। ଆଚ୍ଛା। ଆଚ୍ଛା, ଇଟା ସପ୍ତାପର ବାଗିର ହେବା ବାଗିର ଲାଗୁଛେ, ନାଇଁ? ନାଇଁ କେଁ? ଲାଲ ଧୂପ ଅଛେ ବେଲେ ଇଟା ସପ୍ତାପର, ସପ୍ତାପରକେ ସେ ପୂର୍ବ ଓଡ଼ିଶା ଆଡ଼େ ଯେନ୍ଟା ପଶାପଲ୍ଲୀ ବୋଲି କହେସନ୍, ଆମର ଆଡ଼େ ଇଟାକେ ସପ୍ତାପର ବୋଲି କହେସନ୍। ଇଟା ଆଉ ଗୁଟେ ମଙ୍ଗା, ଯେନ୍ ଆମେ ସେ ପଛଟା କଥା ଲାଗୁଥିଲୁ, ମଙ୍ଗାର ଗୁଟେ ଦାମ ହେସି 20,000 ଟଙ୍କା ପ୍ରାୟ। ତ ଇଟା ସବୁ ବନେ। ଆଚ୍ଛା। ଇଣ୍ଟରନେଟ୍ରେ ବୋଧେ ଛାଡ଼ସନ୍ ତ? ଇଟା ଭଲ୍ କରି ସବୁ। ଆକ୍ଚୁଆଲି ମୋର୍ ମାମୁଁ ଘର୍ ହଉଛେ ଖରସୋଲ। ମୋର୍ ମାର୍ ମାମୁଁ ଘର୍ ଖରସୋଲ ଆଏ କନ୍ ତ। ମୋର୍ ମାମୁଁ ଘର୍ କେଶେଇପାଲି। ଆମର୍ ଗାଁ ବଡ଼ଡୋଲ୍। ବେଲେ ଇଟା ଆମେ ଟିକେ ଆଇଛୁଁ ବୁଲି, ସମ୍ବଲପୁର ଆଇଛୁଁ ବୁଲି, ବେଲେ ଟିକେ ଯିମା ବୁଲି ବୁଲା ଆଏମା ବେଲେ ଭାବଲୁ ଆଉ। ବେଲେ ଇଟା ଏଛେନ୍ ଆମେ ଚାଲି ଚାଲି ଗାଁର ଏଣ୍ଡକେ ପଲେଇ ଆଇଲୁ। ଆଗକେ ଗଲେ ଗୁଟେ ବନ୍ଧଟେ ପଡ଼ବା। ବନ୍ଧ ପାଖେ ମହାଦେବ ମନ୍ଦିର ଅଛେ, ସମଲେଇ ଗୁଟେ ବି ଅଛେ ଇନୁ। ତ ଇନୁ ଏ ପ୍ରଧାନମନ୍ତ୍ରୀ ଆବାସ ଯୋଜନା ସବୁ କିଛି ଅଛେ। ଇଆଡ଼େ ଗୁଟେ ବନ୍ଧ ଗୁଟେ ଏଛେନ୍ ଆଏବା, ଆଉ ସମଲେଇ ମନ୍ଦିର, ମହାଦେବ ଗୁଡ଼ି ବି ଆଏବା ଇନୁ ଆଗକେ ଟିକେ। ଆଗରୁ ଆଉ ଥରେ ଆଇଥିଲି ମୁଇଁ, କିନ୍ତୁ ଭଲସେ ତାର ଭିଡ଼ିଓ ଫିଡ଼ିଓ ନାଇଁ କରି ପାରିଥାଇ। ତ ଏଛେନ୍ ଯେହେତୁ ମୌକା ମିଲିଛେ, ବେଲେ ସବୁ ଜାଗାର ଇଟା ଭିଡ଼ିଓ ଫିଡ଼ିଓ ଟିକେ କରିଦେମା। ମାମୁଁ ଘରର୍ ଗାଁ ଏ ବେଲେ ଭଲସେ ଟିକେ କରବାର୍ କଥା। ହେଇ ଯେନ୍ ବନ୍ଧ କହୁଥିଲେ, ଇଟା ସେ ବନ୍ଧ ଆଏ, ଆଉ ଆଗକେ ଟିକେ ସମଲେଇ ଗୁଡ଼ି ଅଛେ। ସାନ୍ଟେ ଗୁଡ଼ି ଏ ସମଲେଇ ଗୁଡ଼ି। ତ ଆମର୍ ୱେଷ୍ଟର୍ଣ୍ଣ ଓଡ଼ିଶାରେ ଯେନ୍ ଆଡ଼େ ଯିବେ ଦେଖବେ, ସବୁ ଗାଁରେ ସମଲେଇ ଗୁଡ଼ି ଗୁଟେ ଗୁଟେ ପକ୍କା ଥିବା। ଏନ୍ତା ଗୁଟେ ବନ୍ଧ ଥିବା, ବନ୍ଧ ତରାଥି ମହାଦେବ ଗୁଡ଼ି ଥିବା, ଆଉ ସେନୁ ସମଲେଇ ଗୁଡ଼ି ବି ଥିବା। ତ ଏନୁ ଇଟା ଏଛେନ୍ ଆସିଗଲା ଆମର୍ ସମଲେଇ ଗୁଡ଼ିର ପାଖାପାଖି ଏଛେନ୍ ଆମେ ଆସ୍ଲୁ। ତ ଇଟା ଏନୁ କେନୁ ଗୁଟେ ଥିଲା ମନ୍ଦିରଟା। ଟିକେ ଆଗକେ ଆଉ ଟିକେ ଅଛେ। ବଢ଼ିଆ ଚାଷବାସ ବି ହଉଛେ ଇଆଡ଼େ ସବୁଆଡ଼େ। ଏଛେନ୍ ଇଟା ପୁଷ୍ପୁନି ଉତାରର କାମ ମାନେ ସବୁ ହେଇଥିବାକେ ଲାଗୁଛେ। ଗ୍ରାମ ସେବକ ଥିଲେ କାଏଁ ଯେ ଆଗୁ? ମୋର୍ ବାପା କୋଅପରେଟିଭ ବ୍ୟାଙ୍କ ଥିଲେ। ହଁ, ବ୍ୟାଙ୍କରେ। ତୁମର ମା ମାଷ୍ଟର? ମୋର୍ ମା, ହଁ, ମୋର୍ ମା ମାଷ୍ଟର। ରିଟାୟାର୍ଡ କଲେନ। ହଁ। ବଏଲେ ଇଟା ଆମେ ସମଲେଇ ମନ୍ଦିର ଖୋଜୁଥିଲୁ ତ। ହଁ। ଏନୁ ଗୁଟେ ଅଛେ, ଆଉ ଘାଏ ଆଇଥିଲି ମୁଇଁ। ହଁ। ବଏଲେ ମନ୍ଦିରକେ ଆଇଥିଲି। ହଁ। ତ ଇଟା ଆଇଛେଁ ବଏଲେ ଆଉ ଘାଏ ଟିକେ ଦେଖିଦେମା। ହଁ। ଆଉ ହେ ଆଗକେ ଗୁଟେ ମହାଦେବ ଗୁଡ଼ିଟେ ବି ଅଛେ। ମନ୍ଦିରଟେ ଅଛି। ହଁ। ବନ୍ଧ ଗୁଟେ ଆଉ ଗୁଟେ ଅଛେ ବଏଲେ ଲାଗୁଛେ। ହଁ, ସେ ଡେଣୁ ବନ୍ଧ ବୋଲସନ୍। ହଁ, ହଁ, ହଁ। ଆଚ୍ଛା, ଡେଣୁ ବନ୍ଧ। ହଁ, ସେ କୁର୍ମି ବନ୍ଧ ସେଟା। ଗୋଲ ଥିଲା, ଆଜି ନାଇଁ କାନ୍ଥି ପାତି ଦେଇକିରି ଚାରି ଫୁଟିଆ ହେଇଗଲା ନା, ତେଲେ ଏନ୍ତା ଥିଲା। ହଁ, ହଁ, ହଁ। ତ ଇଟା ଯେନ୍ଟା ଡେବ୍ରି ଫାଲେ ଯେନ୍ ଦିଶୁଛେ ଲାଲଟା, ଇଟା ହଉଛେ ସମଲେଇ ଗୁଡ଼ି। ହଁ, ସମଲେଇ ମନ୍ଦିର। ଆମର ଯେନ୍ତା ମୁଇଁ କହୁଥିଲି, ପଶ୍ଚିମ ଓଡ଼ିଶା ଯେନ୍ ଗାଁକେ ଯିବେ, ସମଲେଇ ଗୁଡ଼ିଟେ ସିଓର ଥିବା। ସବେ ସେବା କରୁଛନ୍, କରୁଥିଲେ, ଆଉ ଆଗକେ କରୁଥିବେ ବି। କରୁଛନ୍ ତାହେଲେ। ହଁ। ତ ଇଟା ହଉଛେ ସମ୍ବଲପୁର ଡିଷ୍ଟ୍ରିକ୍ଟର ମା ସମଲେଇ। ହଁ, ହଁ। ତ ଇଟା ହଉଛେ ସେ ସମଲେଇ ଗୁଡ଼ି। ଇ ଘୋଡ଼ାଟା ଆଗୋ ନାଇଁ ଥାଇ। ହଁ, ଏଭେ ମୁଇଁ ଲାଷ୍ଟ ଟାଇମ୍ ଯାଇଥିଲି, ଘୋଡ଼ା ନାଇଁ ଥାଇ। ହଁ, ହଁ। ଇ ଏଭେ ହେଇଛେ ଇଟା। ହଁ। ଇ ଘୋଡ଼ାଟା ଏଭେ ବନା ହେଇଛେ। ହଁ। ଇଟା ହଉଛେ ମା ସମଲେଇ ଗୁଡ଼ି ଖରସଲର। ଖରସଲର ମା ସମଲେଇ ଗୁଡ଼ି ଇଟା। ଆଉ ଆମେ ଟିକେ ଦେଖମା, ଆଉ ଟିକେ ପାଖକେ ଯିମା। ହଁ। ଇଟା ହଉଛେ ସମଲେଇ ଗୁଡ଼ି ଖରସଲର। ଆଉ ମା ସମଲେଇର ମୂର୍ତ୍ତି ଇଟା। ଭିତରକେ ଯିବା ବେଲେ ଦେଖ। ଇଟା ହଉଛେ ମା ସମଲେଇ ଖରସଲର। ତ ଇଟା ଗାଁର ସମଲେଇ ଗୁଡ଼ି। ତ ଇଟା ଏଛେନ୍ ହଉଛେ ଆମର୍ ମହାଦେବ ଗୁଡ଼ି ଖରସଲର। ଇଟା ହଉଛେ ବନ୍ଧ, ଡେଣ୍ଡୁ ବନ୍ଧ, ଇଟାକେ ଡେଣ୍ଡୁ ବନ୍ଧ ବୋଲି କହେସନ୍। ବହୁତ ବଢ଼ିଆ ବରଗଛଟେ ଅଛେ, ସୁନ୍ଦର ଦିଶୁଛେ। ଆଉ ହଁ, ଗୋଟେ ବନସାଇ ବାଗିର ହେଇଯାଇଛେ ସେନ୍ ଇଟା। ଇଟା କାଲେଶ୍ୱର ବାବା। ଓମ୍ କାଲେଶ୍ୱରାୟ ନମଃ ବୋଲି ଲେଖା ହେଇଛେ ବେଲେ ଇଟା କାଲେଶ୍ୱର ବାବା। ଆଉ ଇନର୍ ପୂଜାରୀ ବୋଧେ ଇଟା। ଆପଣ ପୂଜାରୀ କାଁ ଆଜ୍ଞା? ହଁ, ହଁ। ଇନର୍? ହଁ। ଖରସଲୁ କେତେ ଦିନ ଅଛନ୍? ଖରସଲା କେତେ ଦିନ ହେଲାନ ଅଛନ୍ କହୁଛେଁ? ଓ, ବହୁତ ଦିନ ହେଲା। 40-50 ଉପରେ ହେଲା। ହଁ। ମୋର୍ ବାପା ହରା ଆଇଥିଲେ, ଇନ ରହିଥିଲେ। ହଁ। ଆଉ ତେର ମୋର୍ ବାପା ହରା ତେର କୁଟୁମ୍ ଆନବି ବଏଲେ, ଇନ ଆନବି ଆମକୁ ରଖିଛନ୍। ହଁ। ମା ବାସ୍ ସବୁ ଖରାପ। ସବୁ ଖରାପ ହେଇଗଲା। ହଁ। ଆମେ ସେ ଭାଇ ମାନେ ଅଛୁଁ। ଆଚ୍ଛା। ହଁ। ସେ ଭାଇ ମାନେ ପାଲି ତୁଲା କରୁଛୁଁ। ତ ଇଟା ଏଛେନ୍ ହଉଛେ ଆମର୍ ମହାଦେବ ଗୁଡ଼ି ଖରସଲର। ଇଟା ହଉଛେ ବନ୍ଧ, ଡେଣ୍ଡୁ ବନ୍ଧ, ଇଟାକେ ଡେଣ୍ଡୁ ବନ୍ଧ ବୋଲି କହେସନ୍। ବହୁତ ବଢ଼ିଆ ବରଗଛଟେ ଅଛେ, ସୁନ୍ଦର ଦିଶୁଛେ। ଆଉ ହଁ, ଗୋଟେ ବନସାଇ ବାଗିର ହେଇଯାଇଛେ ସେନ୍ ଇଟା। ଏଟା କାଲେଶ୍ୱର ବାବା। ଓମ୍ କାଲେଶ୍ୱରାୟ ନମଃ ବୋଲି ଲେଖା ହେଇଛେ ବେଲେ ଏଟା କାଲେଶ୍ୱର ବାବା। ଆଉ ଇନର ପୂଜାରୀ ବୋଧେ ଏଇଟା। ଆପଣ ପୂଜାରୀ କାଁ ଆଜ୍ଞା? ହଁ, ହଁ। ଇନର? ହଁ। ଖରସୋଲୁ କେତେ ଦିନ ଅଛନ୍? ଖରସୋଲା କେତେ ଦିନ ହେଲାନ ଅଛନ୍ କହୁଛେଁ? ଓ, ବହୁତ ଦିନ ହେଲା। 40-50 ଉପରେ ହେଲା। ହଁ। ମୋର୍ ବାପା ହରା ଆଇଥିଲେ, ଇନ ରହିଥିଲେ। ହଁ। ଆଉ ମୋର୍ ବାପା ହରା 13 କୁଟୁମ୍ ଆନବି ବଏଲେ, ଇନ ଆନି ଆମକୁ ରଖିଛନ୍। ହଁ। ମା ବାପା ସବୁ ଖରାପ। ସବୁ ଖରାପ ହେଇଗଲା। ହଁ। ଆମେ ସେ ଭାଇ ମାନେ ଅଛୁ। ଆଚ୍ଛା। ହଁ। ସେ ଭାଇ ମାନେ ପାଲି ତୁଲା କରୁଛୁ। ଯେତ୍କି ଅଛେ ଇଟା ନେଇଯାଅ ସେଟାକେ। ହଁ। ଆଉ କାଲ୍କେ, ଆଜ୍ ବୁତରେଇ ନେମୁ ଆମେ, ଜାନି। ହଁ, ଟିକେ ବଡ଼ ବଡ଼ଟା ବନାବା ଆଉ ଚେପ୍ଟା ଚେପ୍ଟାଟା। ନାଇଁ, ନାଇଁ, ବଡ଼ ବନାବା ବୋଲେ। ହଁ। ତୁମେ କହେଲା ଯେ ଶୁନ ତ, ତୁମର ମା କାଁ ଆଇଛ? ହଁ। ଜହ ବଡ଼ ନି। ହଁ। ଇଟା କେତେ କଲା ସେ ଭଞ୍ଜା? ହଁ। ଶୁନ ତ, ହେଟା 10 ଥର ଧୋଇବ, ଗୁଡ଼ି ଗୁଡ଼ା ସବୁ ବାହାର କରବ, ସବୁ କେତେ କଲା ସେ। ହଁ। ହଁ। ରାଇସ୍ ଟିକେ ନାଇଁ ପକେଇଥିବ ତ? ହେ, ରାଇସ୍ ପଡ଼ିଛେ ତି। ହଁ, କେନ? ଉପରେ କେନ ଦିଶି ରାଇସ୍? ହଁ। ନାଇଁ, ନାଇଁ, ନାଇଁ। ଉପରେ ନାଇଁ ଦିଶି। ତୁମେ ଖାଇବାର୍ ଲାଗି ଦବ କି ଖାଲି ଦେଖାବାର୍ ଲାଗି? ହ୍ୟାଲୋ। ହ୍ୟାଲୋ। ହଁ, ଏଇଟା ତ ଦାଦା ରହିଛନ୍ ଯେ ବୁଲୁଛୁଁ ଗାଡ଼ି ଥି।